ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଇଟା ଆମେ ଶୁଇଥିନୁ ବାବୁ ଆର୍ ମୁଇଁ। ଆର୍ ଆମର୍ ବାବୁ କାଣା ତୁଲିଛେ ଦେଖା। ଏଇଟା କାଣା ବେଟା? ଏଇଟା କାଣା? ପତ୍ର। ପତ୍ର ଏ। କାଁ କରବ? ଖେଲବ? ଖେଲବ? ହଁ, ଦେଖଲେ ନା, ଦେଖଲେ ନା। ହଁ, ଦେଖଲେ ନା, ଦେଖ, ଦେଖ। ଏଇଟାକେ ଆମ ବାବୁ ଖେଲୁଛେ ନା, ବସ ଆର୍ ଖେଲ। ବସ ଆର୍ ଖେଲ। ନି କରେ। ପତର୍ ଖେଲୁଛେ। ଏଟା ଶୁଇକରି ଉଠଲା ଆରୁ ଭାତ୍ ପଖାଲ୍ ଖାଏଲା ଆରୁ ଇକିନି ଡାଲ୍, ପତର୍, ହେନ୍ତା ଜିନିଷ୍ ତାର୍ ବେଶୀ ସଉକି। ଆରୁ ଯେନ୍ ଜିନିଷ୍ ଗୁଟେ ଘରେ ଜଗେଇଥିବ କିନି, ଆମ୍ ଗଛ୍ ଜଗା ହେଇଛେ ଯେ କିନି, ଆମ୍ ଗଛ୍ରେ ଅଧା ତୁତା ଖେଇ ସାରଲାନ। ତ ସବୁ ପତର୍କେ ତୁଲିକେ ଝଡ଼େଇ ସାରଲାନ। ଖାଲି ପତର୍କେ ଏକା ସବୁ ହେଟା କରିଦଉଛେ। ଦେଖ, ପୁରା ବାଦଲ୍ ପାଗ୍ କରୁଛେ ଏଟା। ବର୍ଷା ନି ହେବା ସକାଲୁ ଏକା ବାଦଲ୍ ପାଗ୍, ସକାଲୁ ଖରା କଲା, ଇହାଦେ ବାଦଲ୍ ପାଗ୍ କରୁଛେ। ଚଲୋ, ଭିଡିଓକେ ଲାଇକ୍ କରି ଦଉନ୍, ମୁଇଁ କାଣା କରୁଛେଁ ଏବେ ଯେ କହେମି। ଇଟା ହଉଛେ ଇଭିନିଂ ଭ୍ଲଗ୍, ସକାଲୁ ମୁଇଁ ନି କରିପାରିନ। ସକାଲେ କେନ୍ ନି କରିପାରମି କେଁ? ସକାଲେ କିନି ଗାଁ ଯିମୁ ବୋଲିକରି ବାହାରିଥିନୁ, ଆରୁ ନି ଯାଇ ନା କ୍ୟାନସେଲ୍ ହେଇଗଲା। ତ ସେଥିର୍ଲାଗି ମୁଇଁ ଶୁଇଦେନି। ଇହାଦେ ଉଠନି, ମୁହଁ କାନ୍ ଧୁଇନି, ଆର୍ ମୋର୍ ଭ୍ଲଗ୍ ଫେର୍ ଷ୍ଟାର୍ଟ କରୁଛେଁ। ତ ଚାଲୁନ୍, କାଣା କର୍ମା ଯେ ଦେଖମା। ତ ଇଟା ଦେଖ, ମୋର୍ ବ୍ୟାଗ୍ ବି ପୁରା ପ୍ୟାକିଂ ହେଇଯାଇଥିଲାନ। ଆରୁ ଇଟା ବାବୁ ପ୍ୟାଣ୍ଟ ସାର୍ଟ ଇଟା ପ୍ୟାକିଂ ହେଇଥିଲାନ ଯିବାର୍ ଲାଗି। ତ 2 ଦିନ୍ ଛାଡ଼ି କରି ଯିମୁ। ଖାଲି ତ ରବିବାର୍ ଯେଇ ନି ହୁଏ ବସ୍ ଷ୍ଟାଣ୍ଡକେ, ବହୁତ୍ ଭିଡ଼୍ ହେସି ବଜାର୍, ଆମର୍ ବାଟେ ଏକା ବସ୍ସି। ଗଲେ ସୋମବାର୍ ଦିନ ଏକା ଯିମୁ। ତ ମୋର୍ ପ୍ୟାକିଂ ପୁରା ସରି ଯାଇଥିଲାନ। ଆରୁ ଆଜି ନି ତ କାଲ୍‌କେ ତ ଯିମୁ ଏକା ଦଶହରାକେ, କିଛି କଥା ନାଇଁ, ଛାଡ଼। ତ ଚାଲୁନ୍ ଆଗ୍‌କେ ଉପର୍‌କେ ଟିକେ ଯିମା, ବହୁତ୍ ପୁରା ଗରମ୍ ଲାଗୁଛେ। ଆପଣମାନକେ ବି ନେମି ସାଙ୍ଗେ, ଚାଲୁନ୍। ଦେଖନ୍ତୁ, ଏଇଟା ମୋର ସନ୍ଧ୍ୟାର ନାସ୍ତା। ବାବୁ ବାହାରେ ବୁଲି ଯାଇଛେ, ସେ ଆସିଲେ ଖାଇବା, ଖାଇଦେସି। ମତେ ଥଣ୍ଡା ହେଲେ ବେସିକାଲି ଭଲ୍ ନାଇଁ ଲାଗେ, ତ ମୁଇଁ ଏଇଟା ଗରମ ଗରମ ଖାଇ ଦଉଛେଁ। ଭଲ୍ ଲାଗୁଛେ। କିନି ସିଙ୍ଗଡ଼ା ଖା ବନାସନ୍। ତାପରେ ପଢ଼େଇ ବସମି ବାବୁକେ, ଚାହା ଟିକେ ବନାମି ତାହେଲେ ସନ୍ଧ୍ୟାରେ ଦୁଇ ଟାଇମ୍। ତ ଇଟା ଦେଖୁନ୍, ମୁଇଁ କିନି ରାନ୍ଧବାର୍ ଲାଗି ଷ୍ଟାର୍ଟ କରି ବସ୍ମିନ ଏବେ। ଇଟା କିନି ମୁଇଁ ପୁଛି ପୁଛା ଦଉଛେଁ, କେଁ ଯେ ବେଲେ ଆମର୍ କିଚେନ୍‌ର କବାଟ୍ ନିନ, ତ ସେଥି ବିଲେଇ ବୁଲା ଆସିକରି ଅବସ୍ଥା କରିଦେଇଛନ୍। ତ ମୁଇଁ ଇଟାକେ ପହେଲା ଧୁଇ ଧୁଆ ଦେସି, ବେଲେ କେଁ ଯେ ଅଏଁଠା ଉଠି କରିଥିବେ ବଲ୍ ଠିକ୍ ଲାଗ୍ସି କିନି କହୁନ୍। ତ ସବୁଆଡ଼େ ପେନ୍ ପୁଛି ପୁଛା ଦଉଛେଁ। ତାପରେ ମୁଇଁ ରାନ୍ଧବାର୍‌ଟା ଷ୍ଟାର୍ଟ କରମି। ମୁଇଁ ଦିନକର୍ ନି ହେଲେ ବି ତିନ୍ ଥର୍ ପୁଛ୍‌ସି ଆର୍ ଫେର୍ ହେଟା କର୍‌ସି, ନାଇଁ ତ ମତେ ଟିକେ ଭଲ୍ ନି ଲାଗେ। ବିଲେଇ ପଟେ ଅଛେ। ତ ଇଟା ଦେଖୁନ୍, ପୁରା ସଫା ସୁଫି କରିଦେନି, ତାପରେ ଅନ୍ଧାନ୍ ପେନ୍ ଦେଇଥିନି, ପୁରା ସଫା ହେଇଗଲା। ଦେଖ, ମତେ ପୁରା ଏନ୍ତା କ୍ଲିନ୍ ଥିଲେ, ସଫା ଲାଗୁଥିଲେ କିନି ଭଲ୍ ଲାଗ୍‌ସି ଆର୍ ରାନ୍ଧବାର୍ ଲାଗି ବି ଭଲ୍ ଲାଗ୍‌ସି। ତ ମୁଇଁ ପ୍ରାୟ ସବୁବେଲେ କିନି ରନ୍ଧା ଘରକେ ପୁଛି ପୁଛା କରି ରାନ୍ଧସି। ମିନିମମ୍ ବି ତିନ୍ ଥର୍ ଧୁଇସି ବାଗିର୍ କଥା। ଆଉ ଇଟା ଦେଖୁନ୍, ମୁଇଁ ଚଉଲ୍ ଧୁଇ ଦଉଛେଁ, ଆଉ ତାପରେ ରାନ୍ଧି ବସ୍‌ମି। ତ ଫ୍ରେଣ୍ଡସ୍, ଇଭିନିଂ ଭ୍ଲଗ୍ ଆପଣମାନକେ କେନ୍ତା ଲାଗଲା ତ କହେବେ, ଆଉ ମୋ ଚ୍ୟାନେଲ୍‌କେ ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। ରଖୁଛେଁ। ଦେଖ, ଏଟା ମୋର୍ ଚଉଲ୍ ପେନ୍ ବି, ଅନ୍ଧାନ୍ ପେନ୍ ବି ଆସିଗଲାନ। ଏବେ ମୁଇଁ ଚଉଲ୍ ଲଗେଇଦେମି। ତାପରେ ଏବେ କିନି ଚଉଲ୍ ହେବା ତକ୍ କି ମୁଇଁ ବାବୁକେ ଟିକେ ପଢ଼େଇ ବସ୍‌ମି। କେନ୍ ଯେ ବେଲେ ବାବୁ ନି ପଢ଼ଲେ ଟିକେ ବି ତ ନି ହୁଏ ନା।